ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଦେଇଥିବେ। ଆଉ ଆମର୍ ଭଲ୍ ବେଲେ ଜର୍ ଜୁରା ହେଇଯାଉଛେ ଥଣ୍ଡାରୁ, ଦୁଃଖେ ସୁଖେ କଟୁଛେ ଦିନ୍। ଇଟା ଟିକେ ବେଶୀ ଥଣ୍ଡା ଲାଗୁଛେ। ମଝିରେ ଟିକେ ବି ଥଣ୍ଡା ନାଇଁ ଲାଗୁଥି, ଖରା ମାସ୍ ବାଗି ଲାଗୁଥିଲା। ଇଟା ଟିକେ ବେଶୀ ଥଣ୍ଡା ବଢ଼ି ଯାଇଛେ। ଛୁଆମାନେ ସକାଲୁ ସକାଲୁ ସ୍କୁଲ ଯାଉଛନ୍ କିନି, 6:30 ବଜେନୁ ସକାଲ ପାହାନ୍ତିଆ ଯାଉଛନ୍ ବେଲେ ସେମାନକେ ଟିକେ ଜର୍ ହେଇଯାଉଛେ। ଆଉ ଇଟା ସନ୍ଧ୍ୟା ଟାଇମ୍‌ରେ 6:30 ହେଇଥିବା, ମୁଇଁ ଶାଗ୍ ବାଛୁଥିନି, ଜଲ୍ଦି ରାନ୍ଧିଦେମି। ଆଉ ଅଚିତ୍‌କେ ଜର୍ ଆନୁଥିଲା ବେଲେ ତେଲ୍ ତୁଲା ଟିକେ ଲଗେଇଦେମି ବଲିକରି ଜଲ୍ଦି ଇଟା ରନ୍ଧା ବଢ଼ା କରି ଦଉଛେଁ। ଅଚିତ୍ ଇ ଟାଇମ୍‌ରେ ଶୁଇଥିଲା, ତାକେ ବହୁତ ଜର୍ ଆନୁଥିଲା। ଆଉ ଅଚିତ୍‌କେ ଜର୍ ଆନଲେ ଉଷୋ ନି ଖାଏ କିନି, ସହଜେ ଉଷୋ ନି ଖାଏ। ଏବେ ଟିକେ ଟିକେ ଖାଇ ଆସ୍ଲାନ, ବାକି ଉଷୋ ଖୁଆବାର୍ ନେ ବହୁତ ଭିଡ଼େସି। ତ ଇଥିର୍ ଲାଗି ତାହାକେ ଟିକେ ଖୁଆବାର୍ ଲାଗି ବି ଟାଇମ୍ ଲାଗ୍ସି, ଆଉ ଜଲ୍ଦି ଟିକେ ଛାଡ଼େ ବି ନାଇଁ। ବେଲେ ଟିକେ ଥଣ୍ଡାରୁ ଟିକେ ବି ଜର୍ ଆନୁଥିବା ବେଲେ ତାହାକେ ଉଷୋ ଭଲ୍ କରି ଖୁଏଇ ନାଇଁ ହୁଏ। ବିନା ଉଷୋ ଖୁଏଇ କରି ତାହାକେ ଭଲ୍ ହେବାକେ ପଡ଼୍ସି। ଇଥିର୍ ଲାଗି ଟିକେ ତାର୍ ଟିକେ ଜର୍‌କେ ବି ବେଶୀ ଟିକେ ଜର୍ ଆସିଯାଏସି। ଆଉ ଇଟା ସନ୍ଧ୍ୟା ଟାଇମ୍‌ରେ ତାର୍ ବାପା ଆସ୍ଲେ, ମୁଇଁ କବାଟ୍ ଖୁଲି ଗନି ଏଟା ଉଠିକରି। ତାପରେ ଗୁରସ୍ ସବୁଦିନ୍ ଆସ୍ଲା ବେଲେ ଗୁରସ୍ ଦୁଇ ପାକେଟ୍ ଆନସନ୍। ଅଧା ଅଧା କେଜିର ଦୁଇଟା ପାକେଟ୍ ବେଲେ କେଜେ ହେସି। ଆଉ ଗୁରସ୍ ଆନିକରି ଇଟା ରଖିଦେଲେ, ତାପରେ ଗୋଡ଼ ହାତ ଧୁଇକରି ରେଡ଼ି ହେବେ। ଆଉ ମୁଇଁ ଇଟା ତେଲ୍ ଦେଇଦେନି, ତାପରେ ସୁର୍ଷୋ ଦେନି ଆଉ ମିର୍ଚା ଦେଇଦେନି। ଇଟା ଶାଗ୍ ପହଲା ରାନ୍ଧି ଦେସି, ତାପରେ ପଣସ୍ ଅନା ହେଇଛେ, ପଣସ୍ ବି ରାନ୍ଧବାର୍ ଅଛେ। ତ ଇଥିର୍ ଲାଗି ଆଜି ମୁଇଁ ଜଲ୍ଦି ରାନ୍ଧବାର୍‌ଟା ଷ୍ଟାର୍ଟ କରିଦେନି। ଆଉ ତାପରେ ଏଇଟା ମାଖନ୍ ଆରୁ ବାଇଗନ୍‌କେ ଦେଇକରି ଟିକେ ସନ୍ତଲି ଦେମି, ଆଉ ସନ୍ତଲି ହେଇସାରିଲା ପରେ ଶାଗ୍‌କେ ଦେଇଦେମି। ଆଉ ମାଖନ୍, ବାଇଗନ୍, ଶାଗ୍ ତିନିଟା ମିଶେଇ କରି ଘାଇକି ଦେଇଦେଲେ ଟିକେ ଟେଷ୍ଟ ଏତେ ନାଇଁ ଲାଗେ, ଆଉ ଟିକେ ସନ୍ତଲି ଦେଇକରି ଦେଲେ ଭଲ୍ ଲାଗ୍ସି। ଆଉ ଯେତେବେଲେ ବି ମୁଇଁ ମିର୍ଚା ଦେସି, କଞ୍ଚା ମିର୍ଚା ଦେସି, ତେଲ୍ ଆଉ ସୁର୍ଷୋ ଦେଲା ବେଲକେ ଏକା କଞ୍ଚା ମିର୍ଚାଟା ଦେଇଦେସି, ଯେନ୍ତା କି ଟିକେ ତେଲ୍‌ରେ ଫୁଟ୍ବା ବେଲେ ସେ ରାଗ୍ ବି ଆଏସି ଶାଗ୍‌ରେ। ଆଉ ଆଗରୁ ତ ମୁଇଁ ଖାଲି ଶାଗ୍ ଉପରେ ବି ଦେଇଦିଏଁ କଞ୍ଚା ମିର୍ଚା ତ ବୋଲିକରି, ଶାଗ୍ ହେଇ ସାରିଲା ପରେ ବି, ବେଲେ ହେଇ ଆଇଲା ବେଲକେ ବି ଦେଇଦିଏଁ। ହେଲେ ଏନ୍ତା କଲେ ସେ ମିର୍ଚାର ରାଗ୍‌ଟା ନାଇଁ ଆସେ, ତେଲ୍ ନେ ପକାଲେ ଏକା ମିର୍ଚାର ରାଗ୍‌ଟା ଆଏସି। ତାପରେ ଏଇଟା ସୁର୍ଷୋ ଶାଗ୍ ମିଲୁଛେ, ଆଉ ମେଥି ଶାଗ୍ ବି ମିଲୁଛେ। ସୁର୍ଷୋ ଶାଗ୍, ମେଥି ଶାଗ୍ ତ ସବୁବେଲେ ମିଲସି। ସୁର୍ଷୋ ଶାଗ୍ ତ ଏନ୍ତା ଶୀତ୍ ମାସେ ଏଖା ମିଲସି। ଆଉ ଏଇଟା ଏତେ କଅଁଲିଟା ନାଇଁ ଆନିଥେ, ଟିକେ ବୁଢ଼ା ହେଇଯାଇଥିଲା ନ, ବଡ଼ ବଡ଼ ପତର୍ ରଟା ଆନିଥିଲେ। ବୁଢ଼ା ତ ନାଇଁ ହେଇଥାଇ, ବଲେ ଟିକେ ଟିକେ ବଡ଼ ବଡ଼ ପତର୍ ଥିଲା। ଆଉ ଦୁଇ ପୁତ୍ କରି ଭଲ୍ କରି ଦେଇ ଧୁଇ ଦଉଛେଁ। ଏଥି ତ ଟିକେ ଟିକେ ମାଏଟ୍ ବି ଲାଗିଥିସି, ମାଏଟ୍, ବାଏଲ୍, ଏନ୍ତା ଧୁଇଲ୍ ଏନ୍ତା ଟିକେ ଲାଗିଥିସି, ବଲେ ଏଇଟା ଦୁଇ ପୁତ୍ କରି ଭଲ୍ କରି ଧୁଇଦେନି। ଗୁଟେ ଏଥିରେ ଛୋଟ୍ ଗଞ୍ଜା ଧୁଇନି, ଆଉ ଗୁଟେ ବଡ଼ ଇଟଲି ଛାଞ୍ଚରେ ସେଟା ଧୁଇନି। ଆଉ ଭଲ୍ କରି ଖଲ୍ ଖଲେ କରି ଝାରି ଝାରି କରି ଧୁଇଲେ ଯାଇକିରି ହେସି, ନି ହେଲେ ବାଏଲ୍ ମାନେ ସୋରକୋ କରସି। ଏଥିର୍ ଲାଗି ଏଇଟା ଭଲ୍ କରି ଧୁଇଦେନି। ଆଉ ସୁର୍ଷୋ ଶାଗ୍ ଟିକେ ଏତେ ହେଇଛେ, ବାକି ଟିକେ ନୁନ୍ ଦେଇଦେଲେ ଏଇଟା ଦବି ଯିବା, ନି ହେଲେ କଢ଼େଇ ସାନ୍ ହେଇଯାଉଛେ ଆଉ ଶାଗ୍ ବେଶୀ ହେଇଯାଉଛେ। ନୁନ୍ ଟିକେ ଦେଇଦେଲେ ଏଇଟା ଦବି ଯିବା। ଆଉ ଇ ଶାଗ୍‌କେ ଟିକେ ପାଚି ଯାଇଛେ କିନି, ବଲେ ଟିକେ ଭଲ୍ କରି ହେବାର୍‌କେ ଦେବାର୍‌କେ ପଡ଼ବା। ଆଉ କଅଁଲି ଶାଗ୍ ହେଲେ ଟିକେ କମ୍ ଟାଇମ୍ ଲାଗ୍ସି। ଆଉ ଦେଖୁନ୍, ଏଇଟା ବିଲି କରି କେତେ କମ୍ ହେଇଗଲା ଶାଗ୍ ମାନେ ଏନ୍ତା ନ। ଏଥିର୍ ଲାଗି ମୋର୍ ପାଖେ ବଡ଼ କଢ଼େଇଟେ ଅଛେ, ଆଜି ନେଇ ବସେ, ମଇଲା ହେଇଥିଲା ବୋଲିକରି ନେଇ ବସେ। ନି ହେଲେ ସେ ବଡ଼ କଢ଼େଇରେ ଶାଗ୍ ରାନ୍ଧସି। ଶାଗ୍ ମାନେ ବେଶୀ ହେଇଯାଇଥିସି, ଆରୁ ପଛେ ଫେର୍ କମ୍ ହେଇଯାଏସି ବଲେ କଢ଼େଇ ନେ ଟିକେ ନ ଦିଶସି। ଆଉ ଏଇଟା ଟିକେ ନରମ୍ ଶାଗ୍ ନେଇସେ ବୋଲିକେ ବେଶୀ ଦିଶୁଛେ, ବଲେ କଅଁଲି ଶାଗ୍ ନେଇସେ ବୋଲିକେ ଟିକେ ବେଶୀ ଦିଶୁଛେ। ଆଉ ଇମାନେ ଏଇଟା ଆସିଲେ, ଗୋଡ଼ ହାତ ଧୁଇ କରି ଆସିଲେ, ଆଉ ଚାହା ବନାମି ବୋଲିକରି ଏଇଟା ଚାହା ବନଉଛନ୍। ଯେ ମୁଇଁ କହୁଥିନି, ଏଇଟା ପହେଲା ଟିକେ ପାଏନ୍ ଦେଇକରି ଚାହା ପତି ଫୁଟବାର୍‌କେ ଦିଅ। ଚିନି ନି ଦେଲେ ବି ଚାହା ପତି ଖଲ୍ ଖଲ୍ ଫୁଟବାର୍‌କେ ଦିଅ। ତାପରେ କଲର୍ ଆଇସି ବୋଲେ, ହଁ, ଏଇଟା କିଏ କହେଲା ଏନ୍ତା କେନ ହେସି ବୋଲେ, ଆଉ ଗୁରସ୍ ଦେଇଦେଲେ, ଗୁରସ୍ ନେ ଟିକେ ନ ପାଏନ୍ ଦେଲେ, ଆଉ ଚିନି ଚାହା ପତି ମୁଇଁ ଦେଇ ଦଉଛେଁ। ଆଉ ଇମାନେ ବନାବେ ବୋଲିକରି ମୁଇଁ ବି ଅଧା କରି ଦଉଛେଁ। ଆଉ ଇଟା ଟମାଟୋ ଦେଇଦେନି ଶାଗରେ। ଟମାଟୋ ଟିକେ ବେଶୀ ଦେଲେ ଯାଇକି ଭଲ୍ ଲାଗ୍ସି, ହେଥିର୍ ଲାଗି ଟମାଟୋ ଦେଇଦେନି ଆଉ ଢାପି ଦେଇଛେଁ ବିଲବା ବୋଲିକରି ଟମାଟୋ। ଆଉ ମଝିରେ ଗୁଟେ ଟମାଟୋ ମିଲୁଥିଲା, ସେଟା ପୁରା ବିଲୁ ନି ଥି, ଆଉ ଏଭେ ଯେନ୍ ଟମାଟୋ ମିଲୁଛେ ପୁରା ସାଙ୍ଗେ ସାଙ୍ଗେ ବିଲି ଯାଉଛେ। ଭଲ୍ ବି ଲାଗ୍ସି, ଖଟା ଖୁଟି କଲେ ବି ଭଲ୍ ଲାଗ୍ସି, ପୁରା ଲାଲ୍ ଗଲ୍ ଗଲ୍ଟା ଟମାଟୋ। ହେଥିର୍ ଲାଗି ଖଟା କଲେ ଯାଇକି, ଖଟା ମାନେ ବି କଲେ ଭଲ୍ ଲାଗ୍ସି, କି କେନେ ଦେଲେ ବି ଭଲ୍ ଲାଗ୍ସି। ଆଉ କଞ୍ଚା ବାଇ ଯେନ୍ ଦିଶୁଥିସି ଆଉ ନେଇ ବିଲେ ଯେନ୍ ଟମାଟୋ, ସେଟା ଟିକେ ଖଟା କଲେ ଭଲ୍ ନାଇଁ ଲାଗେ। ଆଉ ଏଇଟା ହେଲାନ କିନି ଦେଖମି ବୋଲଥିନି, ତାପରେ ନି ହେଇଥିବା ତାଲି ବନି। ଆରୁ ଏଇଟା ଚିନି ଚାହା ପତି ଦେଇ ଦଉଛେଁ। ଆଉ ଏନ୍ତା କରି ଗୁରସ୍ ଉପରେ ଚାହା ପତି ଦେଲେ ବହୁତ ଚାହା ପତି ଦେବାର୍କେ ପଡ଼୍ସି। ଆଉ ତଥାପି ବି କଲର୍ ନାଇଁ ଆସେ, ଆଉ ବେଶୀ ଟାଇମ୍ ଫୁଟାବାର୍କେ ବି ପଡ଼୍ସି। ଆଉ ପହଲା ପାଏନ୍ ଟିକେ ନ ଦେଇ ଦେଇକରି, ଚାହା ପତି ଦେଇକରି ଭଲ୍ କରି ଖଲ୍ ଖଲ୍ ଫୁଟେଇ ଦେଲେ କଲର୍ଟା ଜଲ୍ଦି ପଲେଇ ଆଏସି। ଏଥିର୍ ଲାଗି ମୁଇଁ ସବୁବେଲେ ଏନ୍ତା କରି ଏକା ବନାସି। ଆଉ ଇଟା ତାପରେ ମୁଇଁ ଚିନି ଚାହା ଦେଇ ଦେଇଥିନି, ଇ ମାନେ ଦେଲେ ଅଦା, ଅଦାକେ ଚୁପି କରି ଦେଲେ, ଆଉ ବିନା ଅଦାରେ ତ ଚାହା ଭଲ୍ ବି ନାଇଁ ଲାଗେ। ତାପରେ ମୁଇଁ ଏଇଟା ଚାହା ପିବାର୍ ଲାଗି ଆନି, ଆଉ ପଣସ୍ ଥିଲା, ପଣସ୍ ଅନା ହେଇଥିଲା, କାଲିରଟା ପଣସ୍, ସେଟାକେ ଦିନେ ରହିଗଲା, ଅଲଗା ତୁନ୍ ଶାଗ୍ ରାନ୍ଧ୍ନି ଯେ, ଆଉ ଇ ପଣସ୍କେ କାଟ୍ମି ବୋଲିକରି ଏଇଟା ବାହାର୍ କରିଛେଁ। ବାକି ଏଇଟା ମୁଇଁ କାଟି ନି ପାର୍ନି ବହୁତ, ଏଇଟା ସେ ବଡ଼୍ ଚକୁ ଆନିକରି ବି କାଟି ଦେଖିନି, ହେଲେ କାଟି ନି ହେଲା। ପଛେ ତାହାକୁ କହେନି ଟିକେ କାଟି ଦିଅ ବୋଲିକରି। ଆଉ ଇଟା ତେଲ୍ ହାତ୍ ହେମି ବୋଲିକରି ଇପ୍ସାକେ ତେଲ୍ ଅନେ କନି, ସୋର୍ଷୋ ତେଲ୍। ଇଟା ହାତ୍ ହେଇକରି କାଟି ଦେଖିନି, ବାକି ମୁଇଁ କାଟି ନି ପାର୍ନି। ପଣସ୍ ଟିକେ ବୋଇଲେ ଗୁଲାଟା ତ ନେଇ ହେଲେ ବି ଅଧା ଫାଲ୍ କରି କରି ଯେନ୍ ଦେଇଥିସନ୍ ନିକେ, ସେଟା ବି କାଟବାର୍ ଲାଗି ମୁସ୍କିଲ୍ ହେଇଯାଏସି। ଆଉ ପିସ୍ ପିସ୍ କରି କରି ଯେନ୍ ଦେଇଥିସନ୍, ସେଟା ଆର୍ ଦୁଇ ଦୁଇ ପିସ୍ କରିଦେଲେ ଭଲ୍ ହେସି। ଆଉ ଏଇଟା ମୁଇଁ ଚାହା ପିଉଛେଁ। ଆଉ ଅଚିତ୍କେ ଜର୍ ଆନିଥିଲା, ଅଚିତ୍କେ ଜର୍ ଆନିଥିଲା ତ କାଲି ଏକ୍ଜାମ୍ ଅଛେ ବୋଲିକରି ଏଇଟା ଇପ୍ସା ଦେଖୁଥିଲା। ମୁଇଁ ଏକ୍ଜାମ୍ ଅଛେ, ମ୍ୟାଥର ଏକ୍ଜାମ୍ ନାଇଁ ହେବାର୍ ତାଲି ବୋଲିକରି କହେନି ଯେ ଇପ୍ସା ଏଇଟା ଦେଖୁଥିଲା ମ୍ୟାଥର ଏକ୍ଜାମ୍ ଅଛେ କି ନି ବୋଲିକରି। ଆଉ ମାର୍କ ମାନେ ବି ଦେଖିକରି କହୁଥିଲା, ସବୁଥିରେ ଭଲ୍ ମାର୍କ ଆଇନଛେ, ହିନ୍ଦୀରେ ଟିକେ କମ୍ ଆଇନଛେ ଯେ ଏଇଟା ଇପ୍ସା କହୁଥିଲା, ହିନ୍ଦୀରେ ସବକର୍ଟା ମମି କମ୍ ଆଇସି ବୋଲିକରି ଏଇଟା କହୁଥିଲା। ଏକ୍ଚୁଆଲି ଇପ୍ସା ବି ଟିକେ ହିନ୍ଦୀକେ ଲେଖବାର୍ ଲାଗି କଦ୍ରୁସି। ଇପ୍ସା ବି ଏନ୍ତା ସାନ୍ ବେଲେ ଏନ୍ତା ଥିଲା, ହିନ୍ଦୀକେ କଦ୍ରୁଥିଲା। ଆଉ ଏବେ ଅଚିତ୍ ବି ହିନ୍ଦୀକେ ଟିକେ କଦ୍ରୁସି, ବାକି ମ୍ୟାଥ୍, ଇଂଲିଶ, EVS ଟିକେ ଇପ୍ସାଟା ନାଇଁ ହଉଥି, ପଛେ ଯାଇକିରି ହେଲା ଭଲ୍। ହେଲେ ଅଚିତ୍ର EVS, math, English ବଢ଼ିଆ ଅଛେ। ତାର୍ ଖାଲି ଟିକେ ହିନ୍ଦୀରେ ଏଇଟା ଡାଉନ୍ ଅଛେ। ଆଉ ପୁରା ଇଥର ଯେନ୍ ଏକ୍ଜାମ୍ ଏଇଟା ହଉଛେ, ଟର୍ମ 2ର ହଉଛେ, 1ର ଗଲାନ, 2ର ହଉଛେ, 25 ମାର୍କ। ତ ଏନ୍ତା ଏଇଟା ଇପ୍ସା ଅଛି ତ ଏନ୍ତା ମାର୍କ ଦେଖା ଦୁଖି କରୁଥିନୁ, ପୁରା ସବୁ ନେଇ ଦେବାର୍ ତାଲି, ଆଉ ମ୍ୟାଡ଼ାମ୍ ସାଇନ୍ ବି ନେଇ କରବାର୍ ତାଲି। ବେଲେ ଯେନ୍ ଦିନ ସାଇନ୍ କରବେ ଆଉ ପୁରା ସବଜେକ୍ଟର ଦେବେ, ସେଦିନେ ଜାନି ହେବା। କାଁ ହେଲା ଯେ ମାନେ କେନୁ ଲେଖିଛନ୍ କାଣା ଜାନି ନି ହୁଏ। ଛୁଆମାନେ ଲେଖବାର୍ଟା ଅଚିତ୍ କିଏ କହେଲା ଯେ ଭାଇ ଲେଖିଛେ, ମୁଇଁ ଏନ୍ତା ଭାବସିଁ, ହେଲେ ଏନ୍ତା ନାଇଁ, ସେ ମ୍ୟାଡ଼ାମ୍ ଏକା କହେଲେ ସେ ଲେଖ୍ସି। ବାକି ମ୍ୟାଡ଼ାମ୍ର ସାଇନ୍ ରହେଲେ କାଣା କି ଜାନି ହେସି ଯେ ହଁ, ଇଟା ଠିକ୍ ଲେଖିଛେ, ଠିକ୍ ସବୁଥିର ମାର୍କ ମାନେ ଠିକ୍ ହିସାବେ ଲେଖିଛେ ବୋଲି ଜାନି ହେସି। ତ ସବୁ ସବଜେକ୍ଟର ମାର୍କ ନି ଆସିଥି ତାଲି, ବୋଲେ ମ୍ୟାଡ଼ାମ୍ ସାଇନ୍ ନି କରିଥେ ଯେ ପୁରା ସବୁଥିର ମାର୍କ ଆସ୍ବା ଆଉ ସାଇନ୍ ହେଲେ ଯାଇକି ଜାନି ହେବା ବୋଲି ଇଟା କଥା ହଉଥିନୁ, ଏନ୍ତା ବସିକରି ଚାହା ପିଉଥିନୁ, କଥା ହଉଥିନୁ। ଆଉ ଏଇ ଟାଇମ୍ରେ ଅଚିତ୍କେ ଜର୍ ହଉଥିଲା, ଜର୍ ହଉଥିଲା, ସେ ଶୁଇଥିଲା। ତଥାପି ମ୍ୟାଥ୍, ତାର୍ ଆର ଦିନ ମ୍ୟାଥ୍ ଥିଲା, ତ ସକାଲୁ ଇଟା ଆଜି ଯେତେବେଲେ ମୁଇଁ ଭଏସ୍ ଓଭର୍ ଦେଇଛେ, ସ୍କୁଲ ଯାଇଛେ। ତାହାକେ ଜର୍ ହଉଛେ ଆରୁ ମ୍ୟାଥ୍ର ଏକ୍ଜାମ୍ ଅଛେ ବୋଲିକରି ସେ ଯାଇଛେ। ହିନ୍ଦୀର ଯଦି ଥିତା ବୋଲେ କହି ଦେଇଥିତା, ନାଇଁ ଯାଁ ବୋଲିଥିତା। ଏନ୍ତା ଛୁଆମାନେ ଯେନ୍ଟା ଜାନସନ୍ ସେଟା ଏକା ପଢ଼ବାର୍ ଲାଗି ମନ୍ କରସନ୍, ଆଉ ଯେନ୍ଟା ନାଇଁ ଜାନନ୍ ସେଟାକେ କଧି ଦେସନ୍। ଆଉ ଇଟା ପଣସ୍ ରାନ୍ଧୁଛେ। ପହଲା ତ ତେଲ୍ ଟିକେ ଦେଇଦେନି, ସୁର୍ଷୋ ଦେଇଦେନି, ଅଦା ଦେଇଦେନି, ଆରୁ ଲେସୁନ୍ ପିଆଜ୍ ବାଟବାର୍ କଥା, ହେଲେ ମୁଇଁ କଧରେଇ କରି ନେଇ ବାଟିନ, ଟାଇମ୍ ଲାଗ୍ସି ଯେ। ହେଥିର୍ ଲାଗି ଗୁଣ୍ଡ ମସଲା ମାନେ ଅଛେ ସବୁ, ଧନିଆ ପାଉଡର, ଜିରା ପାଉଡର, ଗରମ ମସଲା ଏନ୍ତା ଅଛେ ବଲେ ମସଲା ବାଟବାର୍ ଲାଗି କଧୁନି, ଆର୍ ଏନ୍ତା ପଝି କରି କରିଦଉଛେନ। ଆଉ ଏଇଟା ପହଲା ତ ପଣସ୍କେ ଟିକେ ସିଝେଇ ଦେସି, ବାକି ଆଜି ଦରଟା ଛୋଟ୍ ଛୋଟ୍ କରି କାଟି ଦେଇଛନ୍ ଆରୁ କଂସିଟା ଟିକେ ଖାଲି ଫୁଟିଯିବା ବଲେ ହେଇଯିବା, ଏଥିର୍ ଲାଗି ନାଇଁ ସିଝେନ। ଗରମ ପାନି ଟିକେ ଭଲ୍ କରି ଧୁଇଦେନି, ଅଠା ଉଠି ଯେନ୍ ଚିପକି ଥିସି ସେଟା ପଲାବା ବୋଲିକରି ଗରମ ପାନି ଟିକେ ଭଲ୍ କରି ଧୁଇଦେନି। ଆଉ ଏଇଟା ତେଲ୍, ସୋରଷୋ ଆଉ ଅଦା ଦେଇକରି ପଝି ଦେନି। ତାପରେ ଏଇଟା ସବୁ ମସଲା ଗୁଣ୍ଡ ମାନେ ଜିରା ପାଉଡର, ଧନିଆ ପାଉଡର, ଗରମ ମସଲା, ମିର୍ଚା ପାଉଡର, ହଲ୍ଦି ପାଉଡର ସବୁ ଦେଇଦେନି। ଆଉ ଏଇଟା ଭଲ୍ କରି ଘାଟୁଛେଁ। ଆଉ ଇ ମସଲା ଡବା ଗୁଟେ ଘିନିଛେଁ ଯେ ସେ ଉପରେ ଯେନ୍ ଟିକେ କାଞ୍ଚ ବାଗିର୍ ହେଇଥିସି, ସେ କାଞ୍ଚଟା ଫାଟଲା ଫାଟଲା ବାଗିର୍ ହେଇଯାଇଛେ। କେନ୍ତା ଯେ ଭଲ୍ ନାଇଁ ପଡ଼ଲା, ଫାଟି ଫାଟି ଗଲା ବାଗିର୍ ହେଇଛେ। ଆଉ କେନ୍ ଜିନିଷ୍ ତ ନାଇଁ ରଖି ତାର୍ ଉପରେ ବି, ତଥାପି ବି ଏନ୍ତା ହେଇଯାଇଛେ। ଆଉ ତାପରେ ଏଇଟା ପଣସରେ ପାଏନ୍ ଦେଇଦେନି, ଆଉ ହେବାର୍କେ ଛାଡ଼ିଦେନି। ଆଉ ଏଇଟା ସୋରଷୋ ତେଲ୍ ଟିକେ ଗରମ କରୁଛେଁ ଅଚିତ୍କେ ପିସି ଦେବାର୍ ଲାଗି, ଅଚିତ୍ ଇପ୍ସା ଦୁଇ ଜଣକେ ପିସବାର୍ ଲାଗି। ଅଚିତ୍କେ ଟିକେ ଜର୍ ଆନୁଛେ, ତାକେ ଟିକେ ଭଲ୍ କରି ପିସମି। ଆଉ ଇପ୍ସାକେ ବି ଥଣ୍ଡା ଥଣ୍ଡା ହେଇଛେ, ତାକେ ବି ତେଲ୍ ଲଗେଇଦେମି। ଆଉ ଇମାନେ ସକାଲୁ ଛୁଆମାନେ ଯଉଛନ୍ କିନି, ସକାଲୁ ସକାଲୁ ଯଉଛନ୍ ବଲେ ଏନ୍ତା ବେଲକେ ଟିକେ ତେଲ୍ ତୁଲି ଟିକେ ପିସବାର୍କେ ପଡ଼ସି। କାଁ ହେଲା ଯେ ସୋରଷୋ ତେଲ୍ ବଡ଼ିକେ ଗରମ କରସି ଆଉ ଯେନ୍ ଥଣ୍ଡା ଥୁଣ୍ଡି ହେଇଥିସି ସେଟା ବି ଛାଡ଼ି ଯାଏସି। ଆଉ ଭିଡ଼ିଓକେ ଏନେ ଏଣ୍ଡ କରୁଛେଁ, ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା।